Hello, hi friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବ। ଆମେ ବି ଭଲ୍ କରି ଅଛୁଁ। ତ ଆଜି ହଉଛେ ଶୁକ୍ରବାର, ତ ଚାଲୁନ୍ ଆଜି ଭିଡିଓଟା ଷ୍ଟାର୍ଟ କରିଦେମା। କେତେ ଆମର ଆଡେ ଆଜି ପାଗ୍ କେନ୍ତା କରୁଛେ, ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରି ଦେଖାମି। ଆଉ କିନି ରାତି ବହୁତ ବର୍ଷା ହେଇଛେ, ବହୁତ ପୁରା ଥଣ୍ଡା ଥଣ୍ଡା ପାଗ୍ କରିଛେ। ଦେଖିପାରୁଥିବେ ପୁରା ପାଗ୍ କେତେ ସୁନ୍ଦର ପୁରା ହେଇଛେ, ଖରା ଦେବାର ନି କିଛି ନି, ପୁରା ବହୁତ ଭଲ ଲାଗୁଛେ। ଆଉ କାଁ କି ସକାଲୁ କିନି ଡ୍ୟୁଟିରୁ ଆସିଲେ, ମୋର ହଜବେଣ୍ଡ ନାଇଟ୍ ଡ୍ୟୁଟି ଯାଇଥିଲେ, ତ ଡ୍ୟୁଟିରୁ ଆସିଲେ ସେମାନେ ଆଉ କିନି ନାସ୍ତା କଲେ, ଆଉ ସେନୁ ତାଙ୍କର ସାଙ୍ଗ ଆସିଲେ ବେଲେ ସେମାନେ ଯାଇଥିଲେ ଦେଶୀ କୁକୁରା ଇନ ଗୁଟେ ଜାଗାରେ ଶସ୍ତା ମିଲସି, ସେଠାନକେ ଯାଇଥିଲେ ଆନବାର ଲାଗି। ତ ସେମାନେ ଆନିକରି ଆସିଛନ୍ ଦେଶୀ କୁକୁରା। ତ ମୁଇଁ ଏଛନିକା ରାନ୍ଧବି ଚିକେନ କହନ୍ ତ, ଦେଶୀ ଚିକେନ। ତ ମୁଇଁ ଭାତ ବସେଇ ଦେଲିନ, ଘରର ସବୁ କାମ ସାରଲି, ଆଉ ମୁଇଁ ଏଛନିକା ଭାତ ବି ବସେଇ ଦେଇଛେଁ। ଆଉ ଭାବଲି ଭିଡିଓଟା ଷ୍ଟାର୍ଟ କରିଦେସି ବୋଲିକରି, ଆଉ ଭିଡିଓ ବି ଏଡିଟିଂ କରବାର ଅଛେ, ଥମ୍ବନେଲ ଏଡିଟିଂ କରବାର ଅଛେ, ତ ସେଥିର୍ଲାଗି ବୋଲିକରି ମୁଇଁ ଭିଡିଓଟା ଷ୍ଟାର୍ଟ କରିଦେସି। ତାରପରେ ଏଡିଟିଂ କରି ସାରମି, ଏଡିଟିଂ କରି କରି ଏକ୍ସପୋର୍ଟ ହେଲା ବେଲକେ ଟିକେ ଟାଇମ ଲାଗ୍ସି, ତ ସେଥିର୍ଲାଗି ବୋଲି କହୁନ୍ ତ। ତ ସେଟା ଥିଲା କଥା। ତ ଚାଲୁନ୍ ଆଜି ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଆଉ କମେଣ୍ଟ କରବ, ସେୟାର କରବ, ଲାଇକ୍ ବି ଗୁଟେ କରିଦେବ କହୁନ୍ ତ। ତ ଚାଲୁନ୍ ଫେର୍ ପରେ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହଉଛେ। ଆମର ଆଡେ ପାଗ୍ କେନ୍ତା କରୁଛେ ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରୁଛେ। ଏତ୍କି ହାୱା ଦଉଛେ, ଏତ୍କି ହାୱା ଦଉଛେ, କାଣା କହିବି। ଆଉ ଆମର ଆଡେ ଟେମ୍ପରେଚର କେତେ ଅଛେ କହୁଛେଁ, ଶୁନୁନ୍। ଆମର ଆଡେ ଟେମ୍ପରେଚର ଅଛେ 29 ବାଇ 40, ମାନେ ଏଛନିକା ଫିଲହାଲ 29 ଅଛି। ତ ଭାବୁନ୍ କେତେ ସୁନ୍ଦର ଲାଗୁଥିବା ଟିକେ। ଏଛନିକା ଅଛେ 29, ତ 40 ହେବା ବୋଲି ବତଉଛେ କହୁନ୍ ତ। ତ 40 ତ ହେବା ନି ହେବା ତ ସେଟା ପରର କଥା, ଫିଲହାଲ 29 ଅଛେ। ଆଉ ଖରା ବି ନି ଦେବାର, ତ ଭାବି ପାରୁଥିବେ କେତେ ସୁନ୍ଦର ପୁରା ୱେଦର ଅଛେ ଆଜିକା। ତ ସେଟା ଥିଲା କଥା। ତ ଚାଲୁନ୍, କଣ୍ଟିନ୍ୟୁ ଥାଉନ୍ ଭିଡିଓରେ। ତ ମୁଇଁ କାଲକା ଭିଡିଓ ଏଣ୍ଡ କରି ନି ପାରିଥିଲି, ତ ଆଜି ସକାଲେ ଭିଡିଓ ସେଥିର୍ କାଲିର ଭିଡିଓଟା ଆଜି ସକାଲେ ନ ଏଣ୍ଡ କଲି। ତ ସେଥିର୍ ବହୁତ କମ୍ ଭିଡିଓ ହେଇଥିଲା କହୁନ୍ ତ, ବହୁତ ପରେଶାନୀ ବି ହେଇଥିଲା। ତ ସେଟା ଥିଲା କଥା କହୁନ୍ ତ, କାଁ ହେଲେ ପରେଶାନୀ ହେଇଥିଲା କାଣା ନି, ଦୁଇ ତିନିଟା ଭିଡିଓ ପରେ ମୁଇଁ ଆପଣମାନଙ୍କୁ ସେ ଭିଡିଓଟା ସେୟାର କରମି, କହେମି କହୁନ୍ ତ। ତ ଚାଲୁନ୍ ପରେ ମୁଇଁ କଥା ହଉଛେଁ। ତ ଫ୍ରେଣ୍ଡସ୍, ଏଟା ଦେଖିପାରୁଥିବେ, ଆମର ଦି କେନ୍ତା ପାଗ୍ କରିଛେ, ପୁରା ବହୁତ ସୁନ୍ଦର ପାଗ୍ କରିଥିଲା କହୁନ୍ ତ କାଲକା। ଏତ୍କି ସୁନ୍ଦର ପାଗ୍ କରିଥିଲା ପୁରା, ମାନେ ପଙ୍ଖା ଯଦି ସ୍ପିଡ ଚଲୁଛେ ବେଲେ ତ ବେଡସିଟ୍ ଉଢ଼ି କରି ଶୁଇବାର ଲାଗୁଥିଲା, ହେତ୍କି ଥଣ୍ଡା ଲାଗୁଥାଏ କହ ତ, ହେତେ ଭଲ ଲାଗୁଥାଏ। ତ ଆପଣମାନଙ୍କୁ ଦେଖୁଛେଁ। ତ ଫ୍ରେଣ୍ଡସ୍, ଏଛନିକା ମୁଇଁ ରାନ୍ଧୁଛେଁ କହୁନ୍ ତ, ଯେନ୍ ଚିକେନ ଆନିଥିଲେ ମୋର ହଜବେଣ୍ଡ, ତ ଆପଣମାନଙ୍କୁ ଦେଖାମି ବ୍ୟାକ୍ କ୍ୟାମେରା କରି। ତ ଏଛନିକା, ସେଦିନ ମଟନ ଆନିଥିଲେ ତ ଦେଖେଇ ନି ପାରିଲି, ସେଥିଲାଗି ସରି, ଆଜକା ଦେଖାମି। ତ ବ୍ୟାକ୍ କ୍ୟାମେରା କରୁଛେଁ ମୁଇଁ, ଆପଣମାନଙ୍କୁ ଦେଖୁଛେଁ, ଫିର୍ ବି ଟିକେ ଦେଖି ଦେଖୁନ୍। ଏଇଟା ଏଛନିକା ତେଲରେ ଦେଇଛେଁ ସନ୍ତୁଲି କରି, ମାନେ ଯେତ୍କି ରାନ୍ଧବା ତ ରାନ୍ଧବି କହୁନ୍ ତ, ସବୁ ତ ଏତ୍କି ରାନ୍ଧଲେ ଆମେ ଖାଇ ନି ପାରୁଁ। ତ ସେଟା ଥିଲା କଥା। ମୁଇଁ ବ୍ୟାକ୍ କ୍ୟାମେରା କରୁଛେଁ, ଆପଣମାନଙ୍କୁ ଦେଖଉଛେଁ। ହେବା ଯଦି ହେଲେ ରେସିପି ଦେମି, ନାଇଁ ହେଲେ ନାଇଁ, କାହିଁକି ମୋବାଇଲରେ ଟିକେ ଚାର୍ଜ କମ୍ ଅଛି, ସେଥିର୍ଲାଗି ବୋଲି କହୁନ୍ ତ। ବ୍ୟାକ୍ କ୍ୟାମେରା କରୁଛେଁ, ଦେଖୁନ୍। ତ ଫ୍ରେଣ୍ଡସ୍, ଇଟା ମୋର୍ ହଜବେଣ୍ଡ ଯାଇଥିଲେ ଆଉ ନେଇକରି ଆଇଛନ୍, ଦେଖିପାରୁଥିବେ ଦେଶୀ ଚିକେନ। ତ ଦେଶୀ ଚିକେନ ବନେଇଛେଁ ମୁଇଁ ଇଟା। ତ ମାନେ ଫାଇନାଲ ଲୁକ୍‌ଟା କାଁ ହେଲେ ଦେଖାଲି କି ଜାନି, ମତେ କାଁ ହଉଛି ଯେ ମୁଇଁ ଭୁଲି ଯାଉଛେଁ ସବୁ କଥା ଏଥର। ତ ଫ୍ରେଣ୍ଡସ୍, ମୁଇଁ ରାନ୍ଧୁଥିଲି, ଏଛିନି ଦେଖିଲି ବର୍ଷା ହଉଛେ, ତ ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରି ଦେଖଉଛେଁ ବର୍ଷାଟା। ତ ବହୁତ ଭଲ ଲାଗୁଛେ ପାଗ୍ ଆଜ୍, ଏତେ ସୁନ୍ଦର କରିଛେ, ବାପରେ ବାପରେ, ଖାଇ ପିଇ କରି ଖାଲି ଶୁଇ ପଡ଼ବାର କଥା, କିଏ ରେନ୍ ଦେବା ଯେ ଖାଇବ କହ। ତ ଦେଖଉଛେଁ ମୁଇଁ ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରି କରି, ଦେଖିପାରୁଥିବେ ସେଟା କେନ୍ତା ବର୍ଷା ହଉଛେ ଏଟା। ମାନେ ଆମର ଏଠାନେ ଗଛ ପତର ଅଛେ କି ନି, ବେଶୀ ପାଏନ୍ ନି ପଡ଼ିପାରେ। ଆମର ତ ଏଠାନେ ସାମ୍ନାରେ ବିଲକୁଲ ବି ନୁହେଁ ପଡ଼େ, ଆପଣମାନେ ଦେଖିଲେ କହିବେ ନାଇଁ ଠଗୁଛେ କହିକରି, ଟିକେ ଟିକେ ହାଲକା ହାଲକା ପଡୁଛେ କହୁନ୍ ତ। ତ ଏଇଟା ଦେଖିପାରୁଥିବେ ବର୍ଷା ହଉଛେ, ତ ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରୁଛେଁ ଦେଖ। ଫ୍ରେଣ୍ଡସ୍, ମୁଇଁ ରାନ୍ଧୁଥିଲି ଆଉ ଦେଖୁଛେଁ ଝରକା ଦି ଯେ ବର୍ଷା ହଉଛେ କହୁନ୍ ତ, ଏନ୍ତା ପୁରା ବର୍ଷା ହଉଛେ, କେତେ ସୁନ୍ଦର ଭଲ ଲାଗୁଛେ କହୁନ୍ ତ ପାଗ୍ ବି। ଇନ ଆମର କିନି ବହୁତେ ଗଛ ପତର ଅଛେ, ସେଥିର୍ଲାଗି ବୋଲିକରି ବେଶୀ ପାଏନ୍ ପଡୁଛେ, ଏଟା ଜନା ନି ପଡବାର୍। ନାଇଁ ହେଲେ ମାନେ ରୋଡ ସାଇଡ୍ କି କିଏ ଯିବା, ବର୍ଷା ହଉଛେ, ଜନା ନି ପଡବାର୍ କହୁନ୍ ତ, ନାଇଁ ହେଲେ କିନି ବହୁତେ ବର୍ଷା ହଉଛେ, ବହୁତ ବର୍ଷା ହଉଥିଲା। ତ ଫ୍ରେଣ୍ଡସ୍, ମୁଇଁ ଏଖେନ୍ ରାନ୍ଧି ବାଢ଼ି ଅଧା ସରିଛେ ନି, ଅଧା ନୁ ଅଧିକା ସରଲାନ। ଗୁରସ୍ ବସେଇଛେଁ, ଗୁରସ୍ ଗରମ ହେଲେ ହେଲା। ଆଉ ସେ ଦେଶୀ ଚିକେନ୍ ଆନିଛନ୍, ତାହାକେ କୁକର୍ ଥି ସେଟାକେ ମୁଇଁ ବସେଇଛେଁ। ତ ଚାଲୁନ୍, କାଁ କର୍ମା ଆଉ କହ। ତ ସେଟା ହଉ, ମୁଇଁ ଆପଣମାନଙ୍କୁ ଦେଖାମି। ଦେଖ, ବର୍ଷା ହଉଥିଲା, ଫିର୍ ବର୍ଷା ବନ୍ଦ ହେଇଗଲା, ଶୁଖିଗଲାନ ଫିର୍ ଟିକେ ଟିକେ। ସାଇଡ୍ ଦେଖିପାରୁଥିବେ, ବର୍ଷା ବନ୍ଦ ହେଇଗଲାନ। କିନ୍ତୁ ଥଣ୍ଡା ହାୱା ଏତ୍କି ଦଉଛେ, ଏତ୍କି ଦଉଛେ ଥଣ୍ଡା ହାୱା, ବହୁତ ଭଲ ଲାଗୁଛେ, ବହୁତ ଭଲ। ମୁଇଁ ଏଥିର୍ଲାଗି ଆସିକରି ବାଟେ ନ ବସି ଯାଉଛେଁ। ବାଟେ ନି ବସନ୍ କହେସନ୍ କହୁନ୍ ତ 2 ମିନିଟ୍ ଲେଖା ବସି ପଲାସି ଯେ ହରି ବସେଁ। ତ ସେଟା ଥିଲା କଥା। ଚଲୁନ୍, ଫେର୍ ପରେ କଥା ହଉଛେଁ ମୁଇଁ। ହଉ, ମୋର୍ ତୁନ୍ ତୁନା ସବୁ ଆଉ ମୁଇଁ ଆପଣମାନଙ୍କୁ ଦେଖାମି ଫୁଲ୍ ଲୁକ୍ କେନ୍ତା ଅଛି ଏଟା। ଟିକେ ଝୋଲ୍ କରିଛେଁ କହୁନ୍ ତ, ମତେ ତ ଦେଶୀ ଚିକେନ୍ର ଝୋଲ୍ ହିଁ ଭଲ୍ ଲାଗ୍ସି, ତ ମୁଇଁ ଟିକେ ଝୋଲ୍ କରିଛେଁ। ଯଦି ଜହ ଝୋଲ୍ ହେଇଥିବା ହେଲେ ଟିକେ ଫେର୍ ଆଉ ବସାମି କହୁନ୍ ତ। ତ ଚାଲୁନ୍, ଫେର୍ ପରେ ଟିକେ କଥା ହଉଛେଁ ମୁଇଁ ଆପଣମାନଙ୍କର ସାଙ୍ଗେ। ତ ଫ୍ରେଣ୍ଡସ୍, ଏଟା ଦେଖିପାରୁଥିବେ, ଏତ୍କି ବେଲେ ତ ବର୍ଷା ହେଇଥିଲା, ମୁଇଁ ଆପଣମାନଙ୍କୁ ଦେଖେଇଥିଲି। ଏଟା ଫେର୍ ଘାଏ ବର୍ଷା। ଏଟା ଟାଇମ୍ କେତେ ହେଇଥିଲା ନ, ଏଟା 1:30 କି 2 ବଜିଆ ଟାଇମ୍ ହେଇଯାଇଥିଲା ନ, ଆଉ କିନି ଏଟା ଫେର୍ ଘାଏ ଟିକେ ଟିକେ ବର୍ଷା ପକଉଥାଏ କହୁନ୍ ତ। ପାଗ୍ ବହୁତ ଭଲ୍ କରିଛେ ଆମ ସାଇଡ୍, ଆପଣମାନଙ୍କର ଦି କେନ୍ତା କରିଛେ ଯେ? ତ ଫ୍ରେଣ୍ଡସ୍, ମୁଇଁ ଖାଇ ପିଇ କରି ଶୋଇ ପଡ଼ିଥିଲି, ଆଉ କିଛି ବି ଭିଡ଼ିଓ ନି କରି। ଉଠଲି ଆଉ ଏଟା ଭିଡ଼ିଓ କରିଛେଁ କହୁନ୍ ତ। ଦେଖିପାରୁଥିବେ, ଏ ମା, କେତେ ମଶାଟେ ଏଠାନେ ଅଛନ୍, କବାଟଟା ଦେଇଦେସି। ତ ଆମର ଆଡ଼େ ପାଗ୍ ବହୁତ ମସ୍ତ କରୁଛେ, ଫ୍ୟାନ୍ ଚଲେଇ କରି ଶୋଇଲେ ପୁରା ଥଣ୍ଡା ଲାଗିଯାଉଛି, ଉଢ଼ି କରି ଶୋଇବାର୍ ଲାଗି ମନ ଲାଗୁଛେ, ତ ଉଢ଼ି କରି ବି ଶୋଇଥିଲି। ତ ସେମାନେ ତ ଶୋଇଛନ୍, ନିହା ଉଠନ୍ କୁହ। ତ ଏଛିନି 6 ବଜି ଯିବାର ଟାଇମ୍, 5 ହେଇଗଲାନ, କେତେ ହେଇଗଲାନ? 5:35 ହେଲାନ, ତ ଉଠବାର କଥା ନା, ତ ସେଥିର୍ଲାଗି ମୁଇଁ ଉଠିଗଲି। ସେମାନେ ଶୋଇଥାନ୍, ନାଇଟ୍ ଡ୍ୟୁଟି ଯିବେ କହିକରି ମୁଇଁ ତାହାକୁ ନି ଉଠାଲି। ତ ଆମର ଆଡ଼େ ପାଗ୍ କେନ୍ତା କରିଛେ ଦେଖିପାରୁଥିବେ ଆପଣମାନେ, କେତେ ପୁରା ସୁନ୍ଦର ପାଗ୍ କରିଛେ। ସବୁବେଲେ ଏନ୍ତା ପାଗ୍ କରିଥିତା, ଖରା ନାଇଁ ଦିତା, ବହୁତ ଭଲ ଲାଗୁଛେ ଆଜକା। ଏଛିନିକା ବୋଧେ 35 କେତେ ଅଛେ ଡିଗ୍ରୀ, ତ ବହୁତ ସୁନ୍ଦର ଲାଗୁଛେ। ତ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍। ମୁଇଁ ଏଛିନିକା ଉଠିକରି ମୁଡ୍ କାନ୍ କରି କରି ଭାତ ବି ବସାଲି ନ କହ, ଟିକେ ଭାତ ଜଲ୍ଦି ରାନ୍ଧି ଦେସି ଯେ ଭଲ୍ ଲାଗ୍ବା କହିକରି। ତ ଗରମ ମାସେ ଗରମଟା ଖାଇଲେ ବି ଭଲ୍ ନି ଲାଗେ, ସେଥିର୍ଲାଗି ବୋଲି କହ ତ, ସେଟା ଥିଲା କଥା। ତ ଚାଲ, ଫେର୍ ମୁଇଁ ଆପଣମାନଙ୍କର ସାଙ୍ଗେ ପରେ କଥା ହଉଛେଁ। ତ ଫ୍ରେଣ୍ଡସ୍, ଏଟା ଦେଖିପାରୁଥିବେ, ରାତି ଖାଇ ପିଇ ସାରି କରି ମୁଇଁ ଖୁରିକିନା ଏଛିନିକା ମାଜବାର୍ ଲାଗି ପଲେଇ ଆସିଲି। ମୋର୍ ହଜବେଣ୍ଡ ଯାଇଥିଲେ, ମାନେ ପଲାଲେ ନ ଡ୍ୟୁଟି। ତ ମୁଇଁ ଏଛିନିକା ଭାବଲି ସାଫ୍ ରାଫ୍ ସବୁ କରିଦେସି ଆଉ ଶୁଇମି ଭାବଲି କହୁନ୍ ତ। ଆଉ ଝୁମରା ବି ଏତେ ଜଲ୍ଦି ନି ପଡ଼େ, ତ ସେଥିର୍ଲାଗି ସବୁ ଖୁରିକିନା ମାନକେ ମାଜି ଦଉଛେଁ। ଆଉ ସଖାଲୁ କିନି ଖୁରିକିନା ମାଜି ଦେଇଥିବେ ବେଲେ ସଖାଲୁ ବହୁତ ଫୁରସତ୍ ଏ ପୁରା। ତ ସେଟା ଥିଲା କଥା। ଆଉ କିନି ମାନେ ସୁନ୍ଦରଗଡ଼, ଝାରସୁଗୁଡ଼ା, ସମ୍ବଲପୁର ଇ ସାଇଡ୍ରେ ନା ପୁରା 48, 47 କେନ୍ତା ହେଇଯାଉଛେ ଡିଗ୍ରୀ ପୁରା। ବହୁତ ଲୋକ୍ ତ ମରିଗଲେନ, ନ୍ୟୁଜ୍ ଥି ବି ଦେଖଉଛେ କହୁନ୍ ତ, ବହୁତ ଗରମ ଲାଗୁଛେ। ତ ଆମର୍ ସାଇଡ୍ ଦି ଏତ୍କି ଗରମ ନିନ କହୁନ୍ ତ, ଆମର୍ ଆଡ଼େ ଦୀଘାଟା ପାଖେ ଅଛେ କିନି, ସମୁଦ୍ର ପାଖେ ଅଛେ ବୋଲିକରି ଆମର୍ ଇଠାନ ଖଡ଼ଗପୁରରେ ଏତ୍କି ଗରମ ନିନ, ନାଇଁ ବହୁତ ଗରମ ଲାଗ୍ସି, ବହୁତ, ବହୁତ ଯେନ୍ଟା କହେସନ୍। ବହୁତ ଇନ ବି ଫ୍ୟାକ୍ଟ୍ରି ମାନେ ଅଛେ ଯେ ହେଲେ ଗରମ ଲାଗ୍ସି। ସେ ଥର ତ 43, 40, ହଁ, 43 ହେଇଯାଇଥିଲା ଯେ ବାପରେ, ଏତେ ଗରମ ଲାଗୁଥାଏ, ଏତେ ଗରମ ଲାଗୁଥାଏ, କାଣା କହେବ କହୁନ୍ ତ ସେଥିର୍ଲାଗି। ତ ଏଛିନି ଆମର୍ ଆଡ଼େ ଟେମ୍ପରେଚର ବହୁତ କମ୍ ଅଛେ, ଆଉ ଇ ଦିନ ଯେନ୍ ଥିଲା, ଇନ 26 ଥିଲା ଟେମ୍ପରେଚର, ମାନେ ଭାବି ଦେଖୁନ୍ କେତେ ଭଲ୍ ଲାଗୁଥିବା ଆଜି। 26, 29 ଏନ୍ତା ଥିଲା କହୁନ୍ ତ। ତ ତାରପରେ ଟିକେ ସେ ଦୁଇପହରିଆ ଟାଇମ୍ ହେଲା ବେଲକେ ହେଲା 34, ହଁ, 34 ହେଲା। ତାରପରେ ଫେର୍ ସନ୍ଧ୍ୟା ଟାଇମ୍ କେ ଫେର୍ ହେନ୍ତା ହେଲା କହୁନ୍ ତ 29। ତ କେତେ ଭଲ୍ ଲାଗିଥିବା ଭାବୁନ୍ ତ। ସେଟା ଥିଲା କଥା, ଆଉ କାଣା କହେମା କହୁନ୍, ଯେନ୍ତା ଥିଲେ କି ଯେନ୍ତା ଯେତେ ଡିଗ୍ରୀ ଥିଲେ ହେଲେ କାଁ କରବ, ମାନେ ଦିନେ କାନ ଭଲ୍ ଲାଗ୍ବା, ତାର୍ ଆର ଦିନ କାଲ୍କେ କେନ୍ତା ଲାଗ୍ବା ଯେ ଆପଣମାନଙ୍କର ସାଙ୍ଗେ ଫେର୍ ପୁରା ସେୟାର କରମି ମୁଇଁ ଆପଣମାନଙ୍କର ସାଙ୍ଗେ କି କେନ୍ତା ଲାଗୁଛେ, ୱେଦର କେନ୍ତା ଅଛେ, କାଣା ଅଛେ, କାଣା ନିଟା। ତ ସେଟା ଥିଲା କଥା। ଆଉ କାଏଲ୍ କା କିନି ମୋର୍ ମନ୍ ମାନେ ବହୁତ ଦୁଃଖ ଥିଲା ଇ ଟାଇମ୍ରେ କହୁନ୍ ତ, ଏତ୍କି ଦୁଃଖ ମନ୍ ଥିଲା ଯେ କାଣା କହେମି ଆଉ ବିଲକୁଲ ବି ମାନେ ମତେ ଭିଡ଼ିଓ ବନାବାର ଇଚ୍ଛା ନି ଲାଗୁଥାଇ ପୁରା, ମାନେ ଖାଇ ପିଇ ହେଲେ ମନ୍ ନି ଲାଗୁଥାଇ କହୁନ୍ ତ। ଗୁଟେ କାରଣ ଏନ୍ତା ସବୁ କଥା କହି ନି ହୁଏ, ନାଇଁ ହେଲେ କହି ଦେତି। ତ ବହୁତ ମନ୍ ଦୁଃଖ ଥିଲା, କାଁ କରମି କହୁନ୍ ତ। ଯାହାର କିସ୍ମତରେ ଯେନ୍ଟା ଅଛେ ଏଟା ହିଁ ହେବା, ଆଉ କହେଲେ କାଣା ହେବା କହ। ତ ସେଟା ଥିଲା କଥା। ଆମର୍ ଭାଗ୍ୟ ତ ଯେନ୍ଟା ଅଛେ ସେଟା ତ ଘଟବା ନା, ତ ସେଟା କେତେ କହେବ କାହାକେ ଆଉ କେତେ ସେଟା କରବ, ସେଥିର୍ଲାଗି ଚୁପଚାପ ହିଁ ଥିବାଟା ଭଲ୍ ଏ। ତ ହେନ୍ତା ଭାବୁଛେଁ, ଆଉ ହେଥିର୍ଲାଗି ନି କହେ କହୁନ୍ ତ। ତ ଆପଣମାନେ କମେଣ୍ଟ କରି କରି ନିଶ୍ଚୟ କହେବେ ଆପଣମାନଙ୍କୁ ଆମର୍ ଭିଡିଓ କେନ୍ତା ଲାଗ୍ସିଟା। ତ ମୁଇଁ ଏଛିନିକା କଥା କଥାରେ ସବୁ ଖୁରିକିନା ବି ମାଜି ସାରିଦେଲିନ। ଇନ ହେ ଡେଗ୍ଟା ଅଛେ ଯେ ମୁଇଁ ପଖାଲ୍ କରିଥିଲି କିନି ସକାଲେ ଆଉ ବେଲହୁକା, ସେଥିର୍ ଲାଗି ବୋଲି ଥିଲାନ ବେଲେ ମୁଇଁ ଦେଖୁଛେଁ ଡେଗ୍ଟା ନି ତ ରାନ୍ଧବାର୍ ଡେଗ୍ ଥି ଧୁଇ ମାଜି କରି ରଖିଦେସି କହେଲି, ଏଟା ଫେର୍ ବହରେଇଛେଁ, ଧୁଇ ମାଜି କରି ସବୁ ରଖିଦେମି କହୁନ୍ ତ। ତ ସବୁ ଖୁରିକିନା ବି ମୁଇଁ ମାଜି ସାରିଲିନ ଏଛିନିକା। ତାରପରେ ଆର ଦିନ ମୁଇଁ କାଣା କାଣା କରମି ଆପଣମାନଙ୍କୁ ନେକ୍ସଟ ଭିଡିଓରେ ମିଲବା। ତ ଦେଖୁନ୍ ଆପଣମାନଙ୍କୁ ଆମର ଭିଡିଓ ଭଲ୍ ଲାଗ୍ସି କି ନି ଯେ। ତ ଚାଲୁନ୍, ଆଜିର ଭିଡିଓଟା ଇନ ଏଣ୍ଡ କରୁଛେଁ। ଆମର ଚ୍ୟାନେଲ୍ କେ ଯଦି ନୂଆ ଅଛ, ଆମର ଚ୍ୟାନେଲ୍ କେ ସବସ୍କ୍ରାଇବ କରବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ।